କ୍ଲିନ୍ କଲା ବେଲେ ବସ୍ ପଞ୍ଚର ହେଲା ବୋଲି ମୁଇଁ ଭାବି ଆଗ ନେଇଥିଲି। हे प्रभु! ତ ଜୟ ମା ଦୁଆସିନୀ। ତ ଆଜି ଆମେ ଯାଉଛୁଁ ଗାଇସ୍ ବଙ୍ଗୋମୁଣ୍ଡା କଲେଜର, ଯେନ୍ତା ବଙ୍ଗୋମୁଣ୍ଡା ଯାଉଛୁଁ ଆମର ବସ୍‌ଥି ବସେଇ କରି। ବସ୍‌ଟା ପଞ୍ଚର ହେଇଯିବା ବୋଲି ତ ମୁଇଁ ଭାବି ଏକା ନାଇଁଥି। କାଣା କି ଫୁଲ୍ ମସ୍ତି କରି ଆମେ ଯାଉଥିଲୁ, ଏଇଟା ତମେ ଦେଖି ବି ପାରୁଥିବ। ପୁରା ଫୁଲ୍ ବି ଲେଟ୍, ଚେଟା ଚେଟା, ମୁଇଁ ତ ଧୁମ୍ କରି ପୁରା ବସିଛେଁ। ତ ଆମେ ଫାଷ୍ଟ ଲଗା ବସୁଁ, ତ ମୁଇଁ ଯାଇ ପାଇଯାଇଛେଁ ସିଟ୍, ମୁଇଁ ସିଟ୍‌ରୁ ବସିକରି ଯାଉଛେଁ। ତ ଏନେ ଦେଖ ଭାଇମାନେ କେନ୍ତା ଫ୍ରି ଫାୟାର ବି ଢୁ ଢା କରି ଚାଲିଛେ। ଚାଲ ଦେଖ ମୁଇଁ କେନ୍ତା ରାଜା ପିଲା ମାଖେନ୍ ବସିଛେଁ ବସ୍‌ଥି। ତ ବସ୍‌ର ପଞ୍ଚର ହେବା ବୋଲି ମୋର୍ ମୁଡ୍ ଟିକେ ଅଫ୍। ତ ଚାଲ ଦେଖାମା ପଞ୍ଚର କେନ୍ତା ହେଇଛେ ଯେ। ତ ଆଗକେ ଚାଲ, ଆମର୍ ଭିଡିଓରେ ଲାଗି ରାହୁନ୍। ତ ଇମାନେ ସବୁ ଲୋକ୍ ଉତରି ସାରଲେନ, ଦେଖ ଟୁକେଲ୍ ମାନେ ବି ଉତରଲେ ଅଛନ୍, ମୁଇଁ ଯାଉଛେଁ ଉତରି ଚିନ୍ତା। ବସ୍‌ଟା ହେଇଯାଇଛେ ପଞ୍ଚର। ଯାହା ବି ହଉ, ଆଜ୍ ଭଗବାନ ମୋର୍ କଥା ଶୁନଲେ ଗାଇସ୍, ଯେନ୍ତା କି ଭାବୁଛେଁ ତ କାଁ କାଁ ଯେ ଏନ୍ତା ପଞ୍ଚର ହେଲେ ଭଲ୍ ଲାଗୁଥିବା ବୋଲୁଛେ। ତ ଗାଇସ୍, ମୋକେ ବହୁତ ଏକ ଲାଗୁଥିଲା, ଯାହା ବି ଅଟକଲା ପୁଆ। ତ ଦେଖ ଶ୍ରୀବନ୍ତ ଦାଦା କାଣା କହୁଛେ ଯେ ଆଗକେ। ତ ବସ୍ ତ ପଞ୍ଚର ହେଲା, ଶ୍ରୀବନ୍ତ ଦାଦା ହିଁ କାଣା କହେବେ। ଚାଲ ଆଗକେ ଏମାନକେ ବି ଦେଖ ଟିକେ ଆଖେ ପାଖେ। ତ ମୋକେ ଗାଇସ୍ ବହୁତ ଟିକେ ଏକ ଲାଗୁଥିଲା, ମୁଇଁ ଟିକେ। ତ ଫାଇନାଲି ଆମର୍ ଭେନେକେ ତ ଟିକେ ଦେଖ, ଯେନ୍ତା ନାଗିନ୍ ଡାନ୍ସ ସେନ୍ତି ବାହାରୁଛନ୍। ମାଗୋ, କଲିଆ ଟିପି ଦେଉଛେ ଆମର୍ ଭେନେ। ସତେ ଭେନେ, ତମେ ଯଦି ଟୁକଲି ତ ମୁଇଁ ଏକା ତମକେ ବିହା ହେଇଥିତି। କେନ୍ତା ଓନ୍ଲି ଦେଖ ଟେକ୍ନିକ୍, ଓ ମାଇ ଗଡ୍, କେନ୍ତା କସୁଛେ, ହେତି ମୁଇଁ ଫିଦା ଆମର୍ ଭେନେ ଥି। କାଣା ଟ୍ୟାଲେଣ୍ଟ ନାଇଁ ଥିବା, ଓନ୍ଲି ଓନ୍ଲି କରି ବି କସି ପାରୁଛନ୍। ତମେ ଦେଖ ଗାଇସ୍, ଏତେ ଲୋକ୍ କିଡ଼ି ମାନେ ଦେଖିକରି ପାଗଲ୍। ଯେନ୍ତା କି ଆମର୍ ଭେନେର ଟ୍ୟାଲେଣ୍ଟ ଅଛେ, ଟ୍ୟାଲେଣ୍ଟ ଦେଖଲ। ମୋର୍ ଭେନେର ଫ୍ୟାନ୍ ଫଲୋଇଂ ବାହାରିଛେ, ଦେଖ ଗାଇସ୍, କେତେ ନି କେତେ ଓନ୍ଲି ଓନ୍ଲି କରି ଗୋଟେ ମାନେ ଫଟୋ ଟୁକେଲ୍ ମାନେ ବି ଘିଚି ଯାଇଛନ୍ ଦେଖ। ଏ ତମେ ଭେନେ, ତମେ ବିଶ୍ୱାସ ନାଇଁ କର, ତମେ ଯଦି ଟୁକେଲ୍ ଯୋଡ଼େ ଅଛନ୍ ଅଛନ୍ ବି ମୁଇଁ ବିହା ହେଇଥିତି ବସ୍ ଷ୍ଟାଣ୍ଡ ସାମ୍ନାଥି, ନାଇଁ ଠକବା। ଆଗକେ ବି ଲାଗି ରହୁନ୍, ଏନ୍ତା ଏନ୍ତା ମଜା ମସ୍ତିର ଫୁଲ୍ ଭିଡିଓ ଆଇବା ଗାଇସ୍, ତ ଚାଲ ଦେଖ। ମୁଇଁ ଏତେ ସୁନ୍ଦର ଦିଶି ବୋଲି ମୁଇଁ ନିଜକେ ନିଜେ ଭାବି ନାଇଁ ଥାଇ, କେନ୍ତା ପିଲା +3 ଗୋଟେ ପିଲା ମତେ ଫିଦା, ଇ ମାଗୋ। ଏନ୍ତା ଏନ୍ତା କମେଡି ଭ୍ଲଗ୍ ଭିଡିଓ ମାନେ ଆଉଥିବା ଗାଇସ୍, ତ ହେଥିଲାଗି ଆମର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କର। ତ ଚାଲ ଆଗକେ। ଆମର୍ ଇ ବସ୍‌ଥି ଗୁଟେ ଯାଉଛନ୍ ବାହୁବଲି, ତ ତମେ ଆଗସୁକେ ତ ଦେଖବ। ତ ଆମର୍ ଟିକେଟ୍ ଦାଦା କାଣା ଆନୁଛେ, କଣ୍ଡକ୍ଟର ଦାଦା। ତ ଦେଖ, ଏ ବାହୁବଲି ହ୍ୱାଇଟ୍ ସାର୍ଟ ପିନ୍ଧୁଛେ, କେନ୍ତା ଠିଆ ହଉଛେ, ଦେଖୁଛେ କେନ୍ତା। ତମେ ଦେଖବ ଖାଲି କେନ୍ତା ଭଲ୍ ଲାଗ୍ବା, ଏନ୍ତା ଉଠାବା, ଗୁଟେ ହାତେ ଉଠାଲା, ଏନ୍ତା ଉଠାବା, ମୋର୍ ବାହୁବଲି। ଯେନ୍ତା କି ଆମର୍ ସମ୍ବଲପୁରିଆ ବାହୁବଲି, ଗାଁ ଗଲି ବାହୁବଲି, ଆର୍ ଆଖେ ପାଖେ ସବୁ ଲୋକ୍ ଜାନସନ୍ ଇ ବାହୁବଲିକେ। ଯେନ୍ତା ଦେଖ ଆମର୍ ଶ୍ରୀବନ୍ତ ଦାଦା କାଣା ନଉଛେ ଦେଖବ। ଆର୍ ବାହୁବଲିକେ ଦେଖବାଟା ବିଲକୁଲ ନାଇଁ ଭୁଲ। ତ ହେଥିଲାଗି ଚ୍ୟାନେଲ୍‌କେ ସବସ୍କ୍ରାଇବ୍ କର ଗାଇସ୍, ଆର୍ ଲାଇକ୍ କର, ଆର୍ ସେୟାର କର। ଏନ୍ତା ଏନ୍ତା ମଜା ମସ୍ତି। ବସ୍ କେନ୍ତା 15 ଲଦି କହ। ତ ହାଇ ଫ୍ରେଣ୍ଡ, ଆଗକେ ବି ଦେଖ କାଣା ହଉଛେ। ତ ଚକାଟା ଖୁଲିକରି ତଲେ ଥିଲା, ତଲୁ ନାଛନ୍ ଲଗାବାକେ ଯାଉଛନ୍, ତ ଆଗକେ ଅଛି ବାହୁବଲି। ତ କେନ୍ତା ଉଠାବା ଗାଇସ୍, କଣ୍ଡକ୍ଟର ଦାଦା ମାନେ ତ ବିଲକୁଲ ନାଇଁ ପାରତ୍, ଆର୍ ସେ ଭେନେ ତ ବିଲକୁଲ ନାଇଁ ପାରତ୍, ଆଜ୍ ଖାଇ ଖୁଇ କରି ଆଇଛେ କେନ୍ ଯେ ମୁଇଁ ବି ନାଇଁ ଜାନେ। ତ ଦେଖ କେନ୍ତା ଅଛନ୍ ଉଠା ଯିବା, ତ ଏଟା ଲଗାବେ, ତ ଅଛନ୍ ଭରା ଯିବା, କେନ୍ତା ଭରବେ ଯିବା। ତ ଆଗକେ ଆଗକେ ବି ଏନ୍ତା ମଜା ମସ୍ତିର ଫୁଲ୍ ଭିଡିଓ ଆସୁଥିବା, ଆମର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କର, ଆର୍ ଲାଇକ୍ କର, ଆର୍ ସେୟାର କର, ବିଲକୁଲ ନାଇଁ ଭୁଲ। ଆର୍ ବଙ୍ଗୋମୁଣ୍ଡାର ଏନ୍ତା ଏନ୍ତା ଫୁଲ୍ ମସ୍ତି ଭିଡିଓ ତ ଗାଇସ୍ ଆସବା ହିଁ ଆସବା। ତ ହେଟା ରାଜମାତା ଉତରୁଛନ୍, ତୁମେ ଦେଖି ପାରୁଥିବ ରାଜମାତାକେ। ରାଜମାତା ଭିତରକେ ଡରିକରି ଭାଗି ଗଲେ ପ୍ରଭୁ। ଆସବାର ସାଉଣ୍ଡ ଦେଇକରି ଆପଣମାନେ ବି ଚକିତ ହେଇପାରିବେ। ଦେଖ ବାହୁବଲି ତ ଆସିଗଲା, ଦେଖ କେନ୍ତା ଉଠାବା। ତ ଚକା ଉଠେଇ ନି ପାରୁଥିଲେ, ଏନ୍ତା ଉଠାବା ଦେଖୁଛନ୍। ଉଠି ଉଠି କାଣା ଧୁତି ବି ଖୁଲି ଯାଇପାରେ, ସେ ବୋଧେ ମୁଁ କଣ ଜାଣିବି ମ। ଦେଖ ତ କଣ୍ଡକ୍ଟର ଦାଦା ବି ନାଇଁ ପାରୁଛେ, ବାହୁବଲି ଏଖନା କେନ୍ତା ପୁରା ଉଠେଇଦେଲେ। ତମେ ଦେଖ ଗାଇସ୍, ଏନ୍ତା ଏନ୍ତା ଭ୍ଲଗ୍ ଭିଡିଓ କେ ନାଇଁ ପାଇବ, ତ ଆମର୍ ଚ୍ୟାନେଲ୍‌କେ ଅଛନ୍ ଯାଇ ହିଁ ସବସ୍କ୍ରାଇବ୍ କର ଆର୍ ଲାଇକ୍ କର ଆର୍ ସେୟାର କରବାଟା ବିଲକୁଲ ନାଇଁ ଭୁଲ। ଏନ୍ତା ଏନ୍ତା ମଜା ମସ୍ତି ଭିଡିଓ ଆର୍ କେନ୍ ଜାନବା, ଆପଣମାନକେ ପ୍ୟାରା ହରି ଅଫିସିଆଲ ଭ୍ଲଗ୍ ଭିଡିଓ ଲଗା ଦେବା। ତ ଗାଇସ୍, ତୁମେ କାଣା ଦେଖୁଛ? ଜଲ୍ଦି ଜଲ୍ଦି, ଆମେ ଏଟା ଢୁକବାର ଟାଇମ୍ ହେଇଗଲାନ ଗାଇସ୍, ଭିତରକେ ଏଣ୍ଟ୍ରି କରୁଛୁ, ଚାଲ। ତ ମୋର୍ ଠାନ୍‌କେ ଦେଖ ଗାଇସ୍, କେନ୍ତା ଗୋଟେ ମୋର୍ ସିଟ୍‌ର ଜାଗାକେ ଯେନ୍ ମକେ ଯେ ଘୁଚେଇ ଦେଲା, ଆର୍ ଇମନ୍ କେନ୍ତା ବୁଝେ। ତ ଆପଣମାନକେ ସପୋର୍ଟ କଲେ ଇମାନେ ଘୁଚବେ। ତ ଏନ୍ତା ନାଇଁ ଯେ କି ମୁଇଁ ଇମାନକେ ଛାଡ଼ିଦେମି। ମୁଇଁ ଇମନ୍ କନ୍ତ ତ ଗାଇସ୍ ଗ୍ୟାରେଣ୍ଟି କରିଛି, କାଣା ହରି ଅଫିସିଆଲ ପରେ ଆପଣ किसी को छाड़ता नहीं है। ବଟ୍ ତ ଗାଇସ୍, ତ ଆର୍ କାଣା ଦେଖାମି, ଇମନ୍ କନିଆକେ ଯଦି ଭଗେଇ ନେବାର୍ ଅଛି, ଇ ଦାଦି ମାନେ କେନ୍ତା ହସୁଛେ ଦାଁତ ଦେଖି ଦେଖି ନା। ତ ଇମନ୍ କନିଆକେ ଭଗେଇ ନେବାର୍ ଲାଗି ଆପଣମାନଙ୍କର ପ୍ୟାରା ତ ଛାଡ଼ ୟାର, ତ ଆଗକେ ଚାଲ। ତ କେନ୍ତା ଦାଦାମାନେ ଆଉଛନ୍, ତ ଆଗକେ ବି ଦେଖ ଗାଇସ୍। ତ ଏନ୍ତା ଏନ୍ତା ଭ୍ଲଗ୍ ଭିଡ଼ିଓ ମାନେ ଆଉଥିବା ତ ଗାଇସ୍, ବହୁତ ଭିଡ଼ ଲାଗୁଛେ। ତ ଗଲା ବେଲେ ମୁଇଁ ଦେଖି ନି ପାରିଲି, ଚଢ଼ଲା ବେଲେ କେନ୍ତା ମୁଇଁ ଆଗେ ଚଢ଼ି ଆଇଲି, ମୋର୍ ସିଟ୍ ଥିଲା। ତ ମୋର୍ ସିଟ୍ କେ ଏନ୍ତା ଏନ୍ତା ଲୋକମାନେ ବି ଡରାବେ, ଦେଖ, ମୋର୍ ସିଟ୍ କେ ଡରେଇ କରି କେନ୍ତା ଡାଁତ୍ ଦେଖୁଥିଲେ। ତ ଗାଇସ୍, ହେଥିର୍ ଲାଗି ମୋକେ ଦରକାର ତମର୍ ସପୋର୍ଟ। ତ 1K subscribe ହେଇଗଲେ ଗାଇସ୍, ଇମନ୍ କନ୍ୟା ଯଦି ଆମେ ଭଗେଇ ନାଇଁ ନେଇଛେ, ତ ଗାର୍ଲଫ୍ରେଣ୍ଡ କି ଜାଣା ବି ହଉ, ତ ଇମନଙ୍କର ବ୍ରେକଅପ୍ କରବାର୍ ଲାଗି ତ ବହୁତ, ତ ବ୍ରେକଅପ୍ ତ ନାଇଁ ହୁଏ ଗାଇସ୍, ବିହା ହେଲେ ଇମନ୍ କନ୍ୟାକେ ଭଗେଇ ନୁ, ତ ହେଟା ଏକା ବେଟର୍ ରହେବା। ଯାକି ତମର୍ ସପୋର୍ଟ କଲେ ସୁନ୍ ଭାଗି ନାଇଁ ପାରମା ଗାଇସ୍। ତ କେନ୍ତା କରି 1K, ତ 1K ହେଲେ ତ ତାର୍ କନ୍ୟା ବି ମୋର୍ ସାଙ୍ଗେ ଭାଗିବା, ମୋର୍ ସିଟ୍ କେ ଡରଲା ବୋଲି ତ ମୁଇଁ ନାଇଁ ଛାଡ଼େ ଗାଇସ୍। ତ ଆଗକେ ବି ଦେଖ କେନ୍ତା କେନ୍ତା ଭିଡ଼ ଅଛେ ଗାଇସ୍। ତ କମର୍ସ, ଆମର୍ ବଙ୍ଗୋମୁଣ୍ଡା କଲେଜରେ କମର୍ସ ଅଛେ, ଆର୍ଟସ୍ ଅଛେ, ସାଇନ୍ସ ଅଛେ, ବହୁତ ବହୁତ ଲୋକ୍ +3, +2 ଯେନ୍ତା ବି ଅଛେ ଗାଇସ୍। ତ ବହୁତ ବହୁତ ଲୋକ୍ ବି ଅଛେ। ତ ଏନ୍ତା ଏନ୍ତା ଲୋକ୍ ଦେଖ ଗାଇସ୍, ମିଡିଲ୍ ଫିଙ୍ଗର ତ ଏନ୍ତା ବହୁତ ଲୋକ୍ ନେସନ୍। ଯେ କି ତମେ ଗାଇସ୍ ଆସୁକେ ଜାନିବ, ଗୋଟେ ଚୋର୍ ଯେନ୍ତା କି ଲିଟା ଥିସି, ଗୋଟେ ବ୍ଲାକ୍ ଲିଟା, ସେ ଏମିତି ବାଣ୍ଟି ଯାଏସି। ତ ସବୁ ଲୋକ୍ ତ ଆମେ ବଙ୍ଗୋମୁଣ୍ଡା କିଛି ଭଲ୍ ଲୋକ୍ ନାଇଁସେନ୍, ସବୁ ଲୋକ୍ ଖରାପ୍ ଲୋକ୍ ନାଇଁସେନ୍। ଲେକିନ୍ ଏନ୍ତା କି ତମେ ଦେଖିଥିବ ଗାଇସ୍, ଗୋଟେ ଭଲ୍ ପାଏନ୍ ଥି ଯଦି ଗୋଟେ ଲିଟା ଯଦି ପଡ଼ିଯିବା, ସେ ପାଏନ୍ ସବୁ ଖରାପ୍ ହେଇଯାଏସି। ହେନ୍ତା ହି ଏନ୍ତି ଲୋକମାନେ ଅଛନ୍ ହେନେ। ତ ବହୁତ ଭଲ୍ ଲାଗ୍ସି, ଏନ୍ତା ଏନ୍ତା ଫୁଲ୍ ମସ୍ତି ବି କରସୁଁ ଗାଇସ୍। ମାତ୍ର ସବୁ ଲୋକ୍ ମିଶିକରି ଯାଏସୁଁ, ମିଶିକରି ଆଏସୁଁ ଗୋଟେ ପରିବାର, ଲେକିନ୍ ହେଟା ହିଁ ବହୁତ ଲାଗି ମୋର୍ ଲାଗି ବହୁତ ଭଲ୍ ଲାଗ୍ସି। ତ ଗାଇସ୍, ମୁଇଁ ସୁନାସୁନ ଯଦି ଠିଆ ଅଛେଁ, ହେଁ, ତ ହେ ମାନେ କାଣା କାଲ୍କେ ଆଏ, ତ ଆଜି ତ ମୁଇଁ ଡେଲି ବସିକି ଯାଏସି, ଆମର୍ ପାଖେ ଯାଏସି ବସ୍। ତ ଆର୍ କାଣା କହେମି, ଚାଲ ଲାଗି ରହୁନ, ଏନ୍ତା ଏନ୍ତା ଭ୍ଲଗ୍ ଭିଡ଼ିଓ ମାନେ ଆଉଥିବା। ତ ଆମର୍ ଚ୍ୟାନେଲ୍କେ ଲାଇକ୍ କରବ ଆର୍ ସେୟାର କରବ। ଚାଲ ଟିକେ ଦେଖ, ମୁଇଁ କେନ୍ତା ଠିଆ ଉଠିକି ଯାଉଛେଁ ଗାଇସ୍, ମୋର ବି। ତ ଚାଲ, ଜାଗା ତ ବହୁତ ବହୁତ ଜାଗା, ଚାଲ ଆଗକେ ଟିକେ ଦେଖ। ତ ଆମେ ଯାଉଛୁ ଏଟା ବଙ୍ଗୋମୁଣ୍ଡା। ତ ପହଞ୍ଚାବାର ତ ଟାଇମ୍ ହେଇଗଲାନି ଗାଇସ୍। ମୁଇଁ ଠିଆ ଠିଆ ଆସିକରି ତ ଗାଇସ୍, ମୋର୍ ମୁଡ୍ ଟିକେ ଅଫ୍ ହେଇଯାଇଛି, ଡାଉନ୍ ହେଇଯାଇଛି। ତ ଚାଲ, ତ ଫାଇନାଲି ଆମେ ବଙ୍ଗୋମୁଣ୍ଡା କଲେଜକେ ପହଞ୍ଚି ଯାଇଛୁ।